ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମ ଚ୍ୟାନେଲ୍ କୁନି ସମ୍ବଲପୁରୀ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଇହାଦେ ହେଇଗଲାନ ଟାଇମ୍ 9 ବାଜୁଛେ। ଆଉ ମୋର୍ ରନ୍ଧା ବଢ଼ା ଏଇନି କିଛି ବି ନି ସରବା ତଲି। ଆଜି ଏଇନି ମୁଇଁ କୁଲେଇ ଶାଗ୍ ରାନ୍ଧମି ଆଉ ଟୋର୍ ରାନ୍ଧମି, ତ ସେ ରେସିପି ମୁଇଁ ଆପଣମାନଙ୍କୁ ଦେଖାମି। ଆପଣମାନେ ମୋର୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଆଉ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓଟା ଭଲ୍ ଲାଗିଲେ ଲାଇକ୍ ଟେ କରବେ, ଆଉ ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ବଏଲେ ସବସ୍କ୍ରାଇବ୍ ବି କରିଦେବେ, ତାର୍ ପାଖେ ଥିବା ବେଲ୍ ଆଇକନ୍‌କେ ବି ପ୍ରେସ୍ କରିଦେବେ, ଯେ ମୁଇଁ ଯେନ୍ ବି ନୂଆ ଭିଡ଼ିଓ ଛାଡ଼ଲେ ଆପଣମାନଙ୍କର ନିକେ ପହେଲା ନୋଟିଫିକେସନ୍ ପହଞ୍ଚି ଯିବା, ଆପଣମାନେ ପହେଲା ମୋର୍ ଭିଡ଼ିଓକେ ଦେଖିପାରବେ। ତ ଚାଲୁନ୍ ଫେର୍ ଇହାଦେ ଭିଡ଼ିଓକେ ଷ୍ଟାର୍ଟ କର୍ମା। କାଁ କରୁଛ? ବିଲ୍ ତୋର କଟଲା ନି। ଏନ୍ତାଟା କା ମୋର୍ ମାମୁଁ ଆନିକେ ଏନ୍ତା କରି କାନ୍ଥି ନ ରେତି ଦେ ଫଟ କରି। ଦେଖୁନ୍, ଆଜିକା ଇଟା ମୋର୍ ଭାଞ୍ଜି ପଢ଼ି ଯାଇଥିଲେ ଯେ ହ୍ୱାଇଟ୍ କଲର୍ ସାର୍ଟ ପିନ୍ଧଛନ୍। ଆଜି ଶନିବାର ତ ହେଥିର୍ ଲାଗି। କେନେ ପଢ଼ି ଆସ, କହିଦିଅ। ଶ୍ରୀ ଅରବିନ୍ଦ ପୂର୍ଣ୍ଣାଙ୍ଗ ଶିକ୍ଷା କେନ୍ଦ୍ର। ଏଇଟା ଦେଖ, କଣ? ଶ୍ରୀ ଅରବିନ୍ଦ ପୂର୍ଣ୍ଣାଙ୍ଗ ଶିକ୍ଷା କେନ୍ଦ୍ର, ଗଣ୍ଠିଆପାଲି। ଆର୍ ହେଟା କେନ୍ ଲୋଟ ଧରିଛ? ନକଲିଟା। ନକଲି ଲୋଟ। କେତେ ହଜାର ଦେଖ? 2000, 4000, 5000, 6000, 7000, 7000, 8000, 7500 ଅଛି। 8000, 9000, 10,000। କେନୁ ପାଇଲ କହ ତ? ଏନି ଯା। ଗାଁ ଯିବନ? କେତେବେଲେ? ବେଲ୍ ହଉ କା, ଯାତ୍ରା ଦେଖି। କେବେ ଆସ୍ବ ଫେନ୍? ସୋମବାର ଦିନ। ଏ ସବୁ ହାଟ କରବ କେ? ଯାତ୍ରା। ବୁଆ। ଦେଖଲା? ହେନ୍ତା। ଦେଖୁନ୍ ମୋର୍ ଭାଞ୍ଜିକେ। କାଲି ଆପରେ ଗାଁ ଯିବେ? କେନ୍ ଗାଁ ଯିବ ଯେ? କେନ୍ ଗାଁ ଯିବ? ବିରିୟାପାଲି। ବାଉସେନ୍ ଦେଖି ଯିବୁ ଯାତ୍ରା, ଜାନଲ? ହଁ, ବାଉସେନ୍ ହଉଛି ଯେ। ତାପରେ ଦେଖୁନ୍, ଇହାଦେ କିନି ଇଟା ମୁଇଁ ଟୋଲ୍‌କେ ଛାଞ୍ଚି ଦଉଛେଁ ରାନ୍ଧବାର୍ ଲାଗି। ଆଉ ଇଟା କିନି ମୋର୍ ଭାଞ୍ଜିକେ ଟିକେ ସୁଟିଂ କର ବଏନି। ଆଉ ମୋର୍ ଟ୍ରାଇପଡ୍ ତ ନି ଆସଥିଲି, ଆଉ ମୋର୍ ସେଲ୍ଫି ଷ୍ଟିକ୍ କିନି ଲାଗ୍ସନ୍ ମୁଇଁ ଛାଡ଼ିଛେଁ। ହେଥିର୍ ଲାଗି ମତେ ବହୁତ ପ୍ରୋବ୍ଲେମ୍ ହଉଛେ ଭିଡ଼ିଓ ବନାବାର୍ ଲାଗି। ତ ଏଇଟା ଟିକେ ସୁଟିଂ କରିଦଉଛନ୍। ଆଉ ଦେଖୁନ୍, ଇହାଦେ କିନି ମୁଇଁ ଟୋଲ୍‌କେ ପୁରା କାଟି କୁଟା କରି ଧୁଇ ଧୁଆ ଦେଇଛେଁ ଭଲସେ। ଆଉ ଏଥି କିନି ଯେ ଅଠା ନି ଥିସି କେଁ, ସେଟା ପୁରା ହାତେ ଲାଗି ଯାଏସି, ଚପ୍ ଚପ୍ କରସି। ତ ଆଗରୁ କିନି ହାତେ ତେଲ୍ ଟିକେ ଦେଇଦେଲେ ଭଲ୍ ହେସି। ଆଉ ଇ ଟୋଲ୍‌ଟା କିନି ସେ ଲାଗ୍ସନ୍ ନୁ ଅନା ହେଇଥିଲା। ତ ଦେଖୁନ୍ ଫେନ୍, ଇହାଦେ କିନି ମୁଇଁ ସିଝେଇ ଦେସି ଟୋଲ୍‌କେ। ଆଉ ଏଇଟା ଦେଖୁନ୍ କୁଲେର୍ ଶାଗ୍। ବହି ବୁକ୍। ବହି। କ୍ୟା ବହିଟା? ସାଧାରଣ ଜ୍ଞାନ ଓ ମାନସିକ ଦକ୍ଷତା। English for you. ଆମ ବିଜ୍ଞାନ କଥା, ଆମ ସମାଜ, ବଢ଼ିଆ ବଢ଼ିଆ ବହିମାନେ ଅଛି ତ। ଆମ ଭାଷା ଦୁନିଆ। ଆମ ସମାଜ। ଦୁଇ, ତିନି, ଚାରି, ପାଞ୍ଚ। ସେଇଠି ବଗି ପଢ଼ ଏଇଟା। ୟା। ଏଇଟା ଦେଖୁନ। ଆମ ମା। ଆମ ଶ୍ରୀମା। ଆଉ ଦେଖୁନ୍, ଇଟା କିନି ମୋର୍ ଭାଞ୍ଜି କିନି ବହିମାନେ ଆନିଥିଲେ ତାକର୍ଟା ସବୁ। ଇନ ପଢ଼୍ମି ବୋଲୁଥିଲେ। ଆଉ ଇଟା ଆନିଥିଲେ ବୋଇଲେ ମୁଇଁ ଟିକେ ସୁଟିଂ କରିଦେଇଛେଁ, ଦେଖେଇ ଦେଇଛେଁ ଆପଣମାନଙ୍କୁ। ଆଉ ଇଥିରେ କିନି ବହୁତ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛେ ପଢ଼ବାର୍ ଲାଗି। ଇ ବହିମାନେ କିନି ମତେ ପୁରା ବହୁତ ବଢ଼ିଆ ଲାଗଲା। ଆଉ ମୁଇଁ କିନି ପଢ଼ଲି ବି ବହି। ଆଗର୍ କାଲର୍ ଯେନ୍ ମହାନ ପୁରୁଷ୍ ମାନେ ଥିଲେ, ତାକର୍ ବାବଦରେ କିନି ଜାନବାର୍ ଲାଗି ଏଥି ବହୁତ କିଛି ଶିକ୍ଷା ଦେଇଛେ। ଦେଖୁନ୍, ଯେତେ ବି ବହିମାନେ ଦେଇଛନ୍ କିନି, ମତେ ସବୁ ବହି ବଢ଼ିଆ ଲାଗଲା। ମୁଁ କହିବି, ଗଛ, ଫଳ, ଚକ୍ରଧର, ଆଉ ଆମେ କିନି ବହି ବୁହା ଇହାଦେ ପଢ଼ି ସାରିଦେନୁ। ମୋର୍ ଭାଞ୍ଜି ସାଙ୍ଗେ। ଆଉ କିନି ବହିର ବ୍ୟାକ୍ ସାଇଡ୍ କିନି ବଢ଼ିଆ ଦିଶୁଥିଲା, ଦେଖୁନ୍ କେତେ ସୁନ୍ଦର ଦିଶୁଛେ। ତାପରେ ଦେଖୁନ୍, ଆମର୍ ଟୋଲ୍ ବି କିନି ସିଝିଗଲାନ ଇହାଦେ ପଡ଼ଭାର୍ ଭିତରେ। ଆଉ ଏଥିର ପେନ୍ କିନି ମୁଇଁ ଅଲଗେଇ ଦେଇଛେଁ ସବୁ ପେନ୍, ନିହେଲେ ତ କଷା କରବା ଏଥିର ପେନ୍ ଥିଲେ। ଆପଣମାନେ ବି ଅଲଗେଇ ଦେବେ ପେନ୍। ଆଉ ଦେଖୁନ୍, ଗ୍ୟାସ୍ ଥି କିନି କଢ଼େଇକେ ବସେଇ ଦେଇଛେଁ। କଢ଼େଇ ଗରମ ହେଲା ପରେ ତେଲ୍ ଦେଇ ଦେଇଛେଁ। ତେଲ୍ ଗରମ ହେଲା ପରେ ଇହାଦେ ମୁଇଁ ସୁର୍ଷୋ ଦେଇ ଦେଇଛେଁ ଏଥିନ୍। ତାପରେ ଏଇଟା ମସଲା ମୁଇଁ ବାଟିକରି ରଖିଥିନି। ତାପରେ ଆମେ ଇହାଦେ ମସଲାକେ ଦେଇଦେମା। ଦେଖୁନ୍, ମୁଇଁ କିନି ମସଲାକେ ବି ଭାଜି ଦେଇଛେଁ। ଆଉ ତାପରେ ଏଥିନ୍ ହଲ୍ଦି ଆଉ ନୁନ୍ ଦେଇ ଦେଇଛେଁ। ଆଉ ଏଟାକେ ଇହାଦେ ଟିକେ ଭଲସେ ମିଶେଇଦେମା। ତାପରେ ପେନ୍ ଦେଇଦେମା। ତାପରେ ଫେନ୍ ଭଲସେ ମିଶେଇଦେମା ଏଟାକେ। ଆଉ ମୁଇଁ କିନି ମସଲା ଥି ନେଇଛେଁ, ଜିରା ନେଇଛେଁ, ଆଉ ଶୁଖା ମିର୍ଚା ନେଇଛେଁ, ଲେସୁନ୍, ସୁର୍ଷୋ, ପିଆଜ୍ ଦେଇଛେଁ। ଆଉ ଆମେ ଯେନ୍ତା ନର୍ମାଲି ମସଲା ବାଟ୍ସୁଁ, ସେନ୍ତା ନ ବାଟ୍ମା। ଆଉ ଦେଖୁନ୍, ଇହାଦେ କିନି ମୁଇଁ ଏଟାକେ ଭଲସେ ଘାଣ୍ଟି ଘୁଣ୍ଟା ଦଉଛେଁ। ଆଉ ପେନ୍ ବି ଡଫି ଗଲାନ। ତାପରେ ଆମେ ଏଥିରେ ଦେଇଦେମା ଯେନ୍ ଟୋଲ୍ ସିଝେଇ କରି ରଖିଥିନ। ଆଉ ପେନ୍ ନି ଦେବେ, ଏଟାକେ ଶୁଖା କରି ଭାଜିଦେମା। ଦେଖୁନ୍, ଇହାଦେ ଆମର ରେଡି ହେଇଗଲା ଟୋଲ୍। ଆଉ ଦେଖୁନ୍, ଇଆଡ଼େ କିନି ମୁଇଁ କୁଲେର୍ ଶାଗ୍ ବି ରାନ୍ଧି ଦେଇଛେଁ, ନି ଦେଖେଇନ। ଏଥିନ୍ କାଣା ହେନ୍ତା ନ ସାଧା ରାନ୍ଧଛେଁ, ଶାଗ୍କେ ସିଝେଇ କରି ତେଲ୍, ସୁର୍ଷୋ, ମିର୍ଚା ଦେଇ ଦେଇଛେଁ ଆଉ ପିଆଜ୍ ଦେଇ ଦେଇଛେଁ ଚାର୍ ପାଞ୍ଚଟା। ଆଉ ଏଥିରେ ଆପଣମାନେ ବରି ବି ଆଡ଼୍ କରିପାରବେ, ବରି ଦେଲେ ବି ଭଲ୍ ଲାଗ୍ସି। ଆଉ ପିଆଜ୍କେ କିନି ଟିକେ ଏନ୍ତା କଞ୍ଚା ପତ୍ରିଆ ଥିଲେ ମତେ ଭଲ୍ ଲାଗ୍ସି, ହେଥିର୍ଲାଗି କଞ୍ଚା କଞ୍ଚା ଟିକେ ରଖିଛେଁ। ଆଉ କୁଲେର୍ ଶାଗ୍ କିନି ମୁଖଲି ବି ବାଟି କରି ଦେଲେ ଭଲ୍ ଲାଗ୍ସି, ବାକି ମୁଇଁ ନି ଦେଇନ। ଆଉ ଇଟା କିନି ଇହାଦେ ଦେଖୁନ୍, ଇଟା ବି ମୁଇଁ ରାନ୍ଧି ଦେଇଛେଁ ନ, ରାଏସ୍‌ଖଡ଼ା ଶାଗ୍ ଏଇଟା। ଦୁଇଟା ଶାଗ୍ ଆଜିକା ହେଇଥିଲା। ଇ ଶାଗ୍ ବି କିନି ଭଲ୍ ଲାଗ୍ସି ଏନ୍ତା ବରି ବୁରା ଦେଲେ। ଆଉ ଦେଖୁନ୍, ଇଆଡ଼େ ଆମର୍ ଟୋଲ୍ ଭଜା କେତେ ସୁନ୍ଦର୍ ଦିଶୁଛେ ଯେ। ଆଉ ଟୋଲ୍ ଭଜା କିନି ମୋର୍ ଫେଭରେଟ୍ ଏ, ମତେ ବହୁତ୍ ଭଲ୍ ଲାଗ୍ସି। ଆଉ କିଏ କିଏ ଟୋଲ୍ ଖାଏସନ୍ ଯେ ମତେ କମେଣ୍ଟ କରି କରି କହେବେ। ଆଉ ଇଟା ଦେଖୁନ୍, ସନ୍ଧ୍ୟାର 5 ବଜେ ଆଡ଼େ କିନି ନିନିଟି ଆମର୍ ଘରକେ ବୁଲି ଆସିଥିଲେ। ତ ଇଟା ମୁଇଁ ଭିଡିଓ ଟିକେ ସୁଟିଂ କରିଦେଇଛେଁ। ଆଗରୁ କିନି ଆମେ ଯେନ୍ ପୁଖାମୁଡ଼ା ମନ୍ଦିର୍ ଯେନ୍ ନି ଯାଇଥିଲୁ କେଁ, ସେଥିନ୍ ଇ ନିନି ଅଛନ୍, ଆପଣମାନେ ଦେଖିଥିବେ ବି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଦେଖୁନ୍, ଇଟା କିନି ମୁଇଁ ଆମର୍ ଉପରେ ଅଛେଁ। ଆଉ ବହୁତ୍ ଟି ପବନ ଅଛି, ବାଲ୍ ବୁଲି ସବୁ ଇଆଡ଼େ ସିଆଡ଼େ ହେଇଯାଇଛେ। ତ ଦେଖୁନ୍, କେତନି କେତେ ପବନ ମାରିଛେ ଯେ। ଆଉ ମୋର୍ ଭିଡିଓ କିନି ମୁଇଁ ଇନ ଏଣ୍ଡ କରିଛେଁ। ଯଦି ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗଲା ବୋଇଲେ ଲାଇକ୍ ଟିକେ କରବେ। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତାର୍ ପାଖେ ଥିବା ବେଲ୍ ଆଇକନ୍କେ ଦବାବାରଟା ନି ଭୁଲବେ। ଆଉ ଭିଡିଓକେ ନିଜର୍ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଲାଇକ୍, କମେଣ୍ଟ କରବାରଟା ବିଲକୁଲ ବି ନି ଭୁଲବେ। ତ ଇନ ମୁଇଁ ରହୁଛେଁ, ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓ ଥିନ୍। Bye bye.